କେନ୍ତା ସାଙ୍ଗମାନେ, କାର୍ତ୍ତିକ ପୁନି ଥି ମାନେ କେତେ ଲେଖା ବୁଡ଼୍ ମାରଲ ହୋ? ମୁଇଁ ତ ପାଞ୍ଚ ଛଅ ବୁଡ଼୍ ମାରଲି ହୋ। ଆଉ ଫାର୍ଷ୍ଟ ଭିଡିଓରେ ଫେର୍ କହିଥିଲି ପାଞ୍ଚ ଛଅ ବୁଡ଼୍ ମାରବି ହୋ ଗାଇସ୍ ବୋଲିଥିଲି। ଆଉ ଇଟା ସେକେଣ୍ଡ ଭିଡିଓ ଥି ଫେର୍ କହୁଛେଁ। ଇଟା ମାନେ ତ ଗଲା ରାତି ଖେନ୍ ଗାଧଲା କାର୍ତ୍ତିକ ବୁଡ଼ି, ଆଜ୍ ପୁନି ମାନେ କହନି। ଆଉ ହେତେ ଆମର୍ ଇ ହାତିଆ ନାଲା ନଦର ପାନିଟା ହେତେ ଥଣ୍ଡା ନାଇଁ ଥାଇ ହୋ, ଗାଧବାର୍ ଲାଗି କେନ୍ତା ମସ୍ତ ଲାଗୁଥିଲା ଯେ କହନି। Hello, welcome to my YouTube channel AS Sowbhagya Official new vlog। ଆପଣମାନଙ୍କୁ ସ୍ୱାଗତ। ମୁଁ ହେଉଛି ଅତୀଶ ଗଉଡ଼ି। ଆଶା କରେ ଭଗବାନଙ୍କ କୃପାରୁ ଆପଣମାନେ ଭଲରେ ଥିବ। ଆଜ୍ 5 ତାରିଖ, ଏଖେନ୍ ସକାଲର 4:30 ବଜୁଛେ, ଇଟା ଦେଖିପାରୁଥିବ। ଆଉ ଏଖେନ୍ ଜଷ୍ଟ ଏଖେନ୍ କାର୍ତ୍ତିକ ବୁଡ଼ ଗାଧି ଯିମୁ, ମାନେ ଫୁଟକା ଦୁଇ ତିନିଟା ଫୁଟକା ଫୁଟାଲୁନ, ଆଉ ତାର୍ ବାଦ ଗାଧମୁ, ମାନେ କେନ୍ ଗାଧି ବୁଡ଼ି କିରା ମାନେ ସଲତା ଜୁଲତି ଜାନମୁ, ଆପଣମାନଙ୍କୁ ଦେଖାବି ଗାଇସ୍ ଭିଡିଓ ଥି। ଦେଖ, ଇଟା କାର୍ତ୍ତିକ ବୁଡ଼ ମାନେ ପକେଇକିରା ଇଟା ଦେଖ କେତେ ଦୀପ ଜାଲିଛନ୍, ପୁରା ଅସଂଖ୍ୟ ଦୀପ ପୁରା ନଦୀରେ। ଇଟା ଦେଖ କେନ୍ତା ଦୀପ ଜଲୁଛେ ପୁରା, କହନି ଅସଂଖ୍ୟ, ମାନେ ଗଧା ବୁଡ଼ା କରି ସାରିକିରା ଦୀପ ଜାଲିଛନ୍। ଏଟା ଗାଇସ୍, କାର୍ତ୍ତିକ ବୁଡ଼ ଗାଧି ଗୁଧା କରିକିରା ଏଟା ଆଇଛେଁ। ଦେଖ, ଇଥି ଇ ବେଗ୍ ଥି ଉଦା କପଡ଼ା କରା ଧରିଛେଁ, ଇଟା ଦେଖି ପାରୁଥିବ। ହାୟ, ଗାଧି ଦେଲି ପାଞ୍ଚ ଛଅ ବୁଡ଼ ଯେ କହନି ହୋ, ଯେନ୍ ଥଣ୍ଡା ଲାଗୁଛେ ଯେ ଗାଇସ୍, କହନି, ଖୁବ୍ ଥଣ୍ଡା ଲାଗୁଛେ ଯେ। ଏଟା ଗଧା ବୁଧା କରିକିରା ସାରିକିରା ଏଖେନ୍ ଯୋଉ ତୁଲସୀ ଚଉରାନେ ମାନେ ଧୂପ୍ ଖାଡ଼ି ଗୁଟେ ଜାଲିଦମା। ମା ମାଉସୀ ମାନେ କାର୍ତ୍ତିକ ବୁଡ଼ ଗାଧିକିରା କିନି ଇଠାନେ ମାନେ ଗାଧଲେ ନଦୀ ନେ ଗୁଟେ ଦୀପ ଜାଲିକିରା ତୁଲସୀ ଚଉରା ନେ ପାଏନ୍ ଢାଲିକିରା ଇଟା ଦୀପ ଜାଲିଛନ୍, ଇଟା ଦେଖି ପାରୁଥିବ ଗାଇସ୍। ଇଟା ଦେଖ, ଇନେ କେଡ଼େ ସୁନ୍ଦର ମାନେ ଦୀପ ଭୋଗ ଭୁଗା ଲଗେଇକିରା ଆଦି ପୂଜା କରିଛନ୍ ତୁଲସୀ ଠାନେ, ତୁଲସୀ ଦେବୀ ନେ। ଯା ରେ ମୋର କାଗଜ ଡଙ୍ଗା ଭାସି ଯା। ଦେଖ, ଇଟା କେନ୍ତା ଡଙ୍ଗା, ମାନେ କାର୍ତ୍ତିକ ବୁଡ଼ର, ମାନେ ଇଥି ସଲତା ଜାଲିଥିନୁ, ଆଉ ଇଟା ସଲତାଟା ଜଷ୍ଟ ଲିଭି ଗଲା କି, ଆଉ ଇଟା ଡଙ୍ଗାଟା ଯାଉଛେ, ଇଟା ଦେଖି ପାରୁଥିବ ଗାଇସ୍। ଇଟା ଡଙ୍ଗା ଦେଖି ପାରୁଥିବ କେନ୍ତା ପାନିରେ ଭାସୁଛେ। ଦେଖ, ଇଟା ପୁରା ଭାସି ଭାସି କେତେ ଗଲାନ, କେତେ ଦୂର। ଇଟା ଦେଖ, ପାନିରେ ଅଲକେଇ ଦଉଛେ। ବରଗଛ୍ ନେ ଫେର୍ ଦେଖି ପାରୁଥିବ, ଇନେ ଫେର୍ ଦୀପ୍ ଦୁପା ଜାଲିଛନ୍, ଭୋଗ୍ ଭୁଗା ଲଗେଇଛନ୍, ଆଉ ମାନେ ପାଏନ୍ ଢାଲିଛନ୍, ଅଗରବତୀ ଜାଲିଛନ୍, ଆଉ ଇଟା କାର୍ତ୍ତିକ ବୁଡ଼ ଗାଧିକିରା ଆସିଲା, ମାନେ ଆସିକିରା ଇଠାନେ ଜାଲିଛନ୍। ଇଟା ପିପିଲ୍ ଗଛ୍ ତଲେ ଫେର୍ ଅଗରବତୀ ଜାଲିଛନ୍, ଭୋଗ୍ ଭୁଗା ଲଗେଇଛନ୍। ଦେଖ, କାର୍ତ୍ତିକ ବୁଡ଼ ଗାଧିକିରା ଆଇଲା ବେଲେ ଇଠାନୁ ବାଟେ ଇଟା ପୂଜା କରିଛନ୍ ଗାଇସ୍। କେନ୍ତା ସାଙ୍ଗମାନେ, କାର୍ତ୍ତିକ ପୁନି ଥି ମାନେ କେତେ ଲେଖା ବୁଡ଼ ମାରଲ ହୋ? ମୁଇଁ ତ ପାଞ୍ଚ ଛଅ ବୁଡ଼ ମାରଲି ହୋ। ଆଉ ଫାର୍ଷ୍ଟ ଭିଡିଓରେ ଫେର୍ କହିଥିଲି ପାଞ୍ଚ ଛଅ ବୁଡ଼ ମାରବି ହୋ ଗାଇସ୍ ବୋଲିଥିଲି। ଆଉ ଇଟା ସେକେଣ୍ଡ ଭିଡିଓ ଥି ଫେର୍ କହୁଛେଁ। ଇଟା ମାନେ ତ ଗଲା ରାତି ଖେନ୍ ଗାଧଲା କାର୍ତ୍ତିକ ବୁଡ଼ି, ଆଜ୍ ପୁନି ମାନେ କହନି। ଆଉ ହେତେ ଆମର୍ ଇ ହାତିଆ ନାଲା ନଦର ପାନିଟା ହେତେ ଥଣ୍ଡା ନାଇଁ ଥାଇ ହୋ, ଗାଧବାର୍ ଲାଗି କେନ୍ତା ମସ୍ତ ଲାଗୁଥିଲା ଯେ କହନି। ଆଉ ଯେନ୍ ବୁଡ଼ି ଦେଲି ତ ପାଞ୍ଚ ଛଅ ବୁଡ଼ ସାତ ବୁଡ଼ କହନି, ଯେନ୍ତା କହନି, ଗାଧଲି ଯେନ୍ତା ଭଲ୍ ଲାଗଲା ଯେ କହନି ହୋ। କାର୍ତ୍ତିକ ପୁନି ଏନ୍ତା ଦିନ ମଝାରେ ଏନ୍ତା ଗାଧଲେ ପଛେ ଭଲ୍ ନାଇଁ ଲାଗେ ହୋ, ଯେନ୍ତା କାର୍ତ୍ତିକ ବୁଡ଼ ଥି ଯେନ୍ତା ବୁଡ଼ି ବୁଡ଼ି ଗାଧଲୁ ଯେ କହନି, ତା ଭଲ୍ ଲାଗଲା। ଆଉ ଆପଣମାନେ ତ କେତେ ବୁଡ଼ ମାରିଥିବେ ଯେ କହନି, କମେଣ୍ଟ ମାଧ୍ୟମରେ ଜଣାବ କେତେ ବୁଡ଼ ମାରଲ ଯେ। ଆଉ ଇଟା ତ ମୁଇଁ ତ କହିଦେଲି ନ ହୋ, ଦେଖ, ପାଞ୍ଚ ଛଅ ସାତ ବୁଡ଼ ମାରଲି ବୋଲିକିରା। ଆଉ ମାନେ ଦୁବ୍ ଦୁବା ଜାଲଲି, ମାନେ ସଲତା ଜାଲଲି, ଧୂପଖାଡ଼ି ଜାଲଲି, ମାନେ ତୁଲସୀ ଚଉରାନେ ଜାଲଲି, ଆଦି କଲି, ପୂଜା ପାଠ କଲି। ଆଉ ନଦୀ ଏନ୍ତା, ଯେନ୍ତା ସେ କାଗଜ ଡୁଙ୍ଗା ଯେନ୍ ଗୀତ୍ ଗାଇଥିଲି, ଯା ରେ ମୋ କାଗଜ ଡୁଙ୍ଗା ଭାସି ଯା, ହେନ୍ତା। ମାନେ ଗଣେଶ, ମାନେ ଗଣେଶ କାର୍ତ୍ତିକ ମାନେ ଦୁଇ ଭାଇ ଶିବଙ୍କର ପୁତ୍ର। ମାନେ କାର୍ତ୍ତିକ ଯେନ୍ତା ତାଙ୍କର୍ ନାଁ ଅନୁସାରେ କାର୍ତ୍ତିକ ପୂର୍ଣ୍ଣିମା ହେଲା। ଆଉ ମାନେ ଯେ କାର୍ତ୍ତିକ ପୂର୍ଣ୍ଣିମା ଦିନେ ଗାଧବା, ବୁଡ଼ ପକାବା, ତାର୍ ପାପ୍ ସବୁ ଧୁଇ ନେଇଯିବା ବୋଲିକିରା ହେନ୍ତା ପୌରାଣିକ ଥି ଅଛି। ଆଉ ସାଙ୍ଗମାନେ, ଆଉ ଯେନ୍ ସାଧବ ବୋହୂର ଯେନ୍ ଅଛେ ଯେ କାଁ ବୋଲସନ୍ ଯେ ହେଟା ଯେନ୍ ବୈତରଣୀ, ମାନେ ସେ ଡୁଆଁ ଥି ଯେନ୍ ମାନେ ଇଏ କରି ଯାଇଥିଲେ ଯେ, ମାନେ ବାଣିଜ୍ୟ କରି, ମାନେ ହେନ୍ତା। ସେ ଇ କାର୍ତ୍ତିକ ପୁନେଇ ଥି ଯେନ୍ ଫେରିଥିଲେ, ଆଉ ତାକର୍ ବହେନ୍ ଗୁଟେ ଥିଲା, ଆଉ ସାତ ଭାଇ ଥିଲେ। ହେଟା ହେଇ ଫେର୍ କାର୍ତ୍ତିକ ପୂର୍ଣ୍ଣିମା ନେଇକିରା ଫେର୍ କାର୍ତ୍ତିକ ପୂର୍ଣ୍ଣିମା ମାନେ ବୁଡ୍ ଗାଧସନ୍, ଆଉ ଯେନ୍ ଭଗବାନ ମାନେ ଶିବ ପାର୍ବତୀଙ୍କର ଜ୍ୟେଷ୍ଠ ପୁତ୍ର କାର୍ତ୍ତିକ, ମାନେ ସେଇ ନେଇ ହେଲା ଭଗବାନଙ୍କ ମାନେ କାର୍ତ୍ତିକ ପୂର୍ଣ୍ଣିମା ଅନୁସାରେ ତାଙ୍କ ନାଁରେ ମାନେ ଭଗବାନ ଯେନ୍ତା ଗଣେଶକୁ ଅଗ୍ରପୂଜାର ଅଧିକାର ଦେଇଛନ୍, ହେନ୍ତା କାର୍ତ୍ତିକକେ ମାନେ କାର୍ତ୍ତିକ ପୂର୍ଣ୍ଣିମାରେ ଯିଏ ଗାଧବ, ମାନେ ତୁମର ପାପ୍ ବି ସବୁ ଧୁଇ ନେଇଯିବ ବୋଲିକିରା ଯେନ୍ତା ପୁରାଣିକ ଥି ଅଛେ ଗା। ଆଉ ଗାଇସ୍, ତ କାର୍ତ୍ତିକ ବର୍ଷକେ, ବର୍ଷକ 12 ମାସ, 12 ମାସରେ କେନ୍ତା ଛଅଟି ଋତୁ, ହେନ୍ତା ତିହାର ବାହାର ଲାଗି ରହିଛେ ହୋ। ମା, ମାଉସୀ, ମାନେ ଭାଇ, ଭଉଣୀ, ଅଜା, ଆଇ, କକା ଆଦି ନାନା ମାନେ କାର୍ତ୍ତିକ ବୁଡ୍ ପକେଇ ମାନେ ସଲତା ଜାଲିକିରି ଯେନ୍ତା ହୁଲହୁଲି ବୋଲୁଥିଲେ, ହେନ୍ତା ମାନେ ହୁଲହୁଲି ଦଉଥିଲେ ହୋ ଗାଇସ୍, କହନି। ମାନେ ରାତି ଏନ୍ତା ପୁରା କହନି, ଯେନ୍ ଦୀପ୍ ଜାଲି ଦେଇଥିଲେ ଯେ କହନି, ପୁରା ଉକିଆ ଛାଡ଼ି ଯାଇଥିଲା ହୋ।